ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। 2 ଦିନ ହେଲା ମୋ ଭିଡ଼ିଓ ନି ଆସୁଥାଇ, କାଏଁଥିର୍ ଲାଗି କି ୟୁଟ୍ୟୁବ୍ ମୋର୍ ଭିଡ଼ିଓ ଡିଲିଟ୍ କରିଦଉଥିଲା। ମାମୁନ୍ର ଭିଡ଼ିଓ ଛାଡ଼ିଦେଲେ ନି କି କାଣା ହଉଛେ କିଆନେ, ପୁରାପୁରି "Your video is deleted" ଲେଖି ଦଉଛେ ସାଙ୍ଗେ ସାଙ୍ଗେ ପୁରା ରେଡ୍ କଲର୍ରେ। ବେଲେ ନିକେ ସେଥିର୍ ଲାଗି 2 ଦିନ ତକ୍ ହେଟା ମୁଇଁ ଭିଡ଼ିଓ ନି ଛାଡ଼ଲିନ। ଆଉ ଏଇଟା ଫେର୍ ହେଥିର୍ ଲାଗି ତାର୍ ଭିଡ଼ିଓ ମାନେ କମ୍ କମ୍ ବନାମି ଏଥର। ନାନୀ ମୁଇଁ ଏଇଟା ଚାଲି ଆସିଛୁଁ, 5:30 ବାଜିଛେ, 5:30, ହଁ, 5:30 ଏକା ବାଜିଛେ। ଆଉ ଇଆଡ଼େ ଆମେ ଆଜି ଏଥର ଓମେନ୍ସ କଲେଜ ଆଡ଼ୁ, ଏଇଟା ବୋଲେ ଆଜି ଟିକେ ଲେଟ୍ ହେଇଗଲା ବୋଲୁନ୍ ତ, 5:15 ଆଡ଼େ ଆମେ ବାହାରସୁଁ, ଅନ୍ଧାର ଟିକେ ଥିସି। ଆଜି ଲେଟ୍ ହେଇଗଲା ଯେନ୍ତା ନିକେ, ଏଇଟା ଇଆଡ଼ୁ ଯୋଉ ରାଉଣ୍ଡଟେ ମାରିକରି ପଲେଇ ଆସ୍ମା ବୋଇଲୁ। ଆଉ ଏଇଟା ଓମେନ୍ସ କଲେଜ ଆଡ଼ୁ ଯାଇକରି ନିକେ ପ୍ୟାଲେସ୍ ଅଛେ, ପ୍ୟାଲେସ୍ ଆଡ଼ୁ ସିଆଡ଼ୁ ଆମର୍ ପଡ଼ା ଆଡ଼ୁ କିନ୍ଦ୍ରି କରି ଏଇଟା ଫେର୍ ଆସ୍ମୁ। ତାପରେ ଏଇଟା ଆମେ ଇଆଡ଼େ ପ୍ୟାଲେସ୍କେ ପଲେଇ ଆସ୍ଲୁନ ଦେଖୁନ୍। ଆଉ ଆମେ ଏଇଟା ଭାବୁଥିଲୁ ନାନୀ ଯୋଉ ଟିକେ ପ୍ୟାଲେସ୍ ଭିତରକେ ଦେଖିକରି ଆସ୍ମା ବୋଲିକିରି। ଆଉ ଏଇଟା ଇନେ ଆସିକରି ଏକ୍ସରସାଇଜ୍ ବି ସମସ୍ତେ କରୁଛନ୍। ଆଉ ଇନେ ଚାଲବାର୍ ଲାଗି ବହୁତ ବଢ଼ିଆ ସୁବିଧା ଅଛେ କିନି, ବେଲେ ପୁରା ଇ ପ୍ୟାଲେସ୍ରୁ ଚାରି ସାଇଡ଼୍ରୁ ନିକେ ରାଉଣ୍ଡଟେ ମାରିଦେଲେ ପୁରାପୁରି ଅଧା କିଲୋମିଟର ହେଇଯିବା। ବେଲେ ଏଇଟା ଆମେ ଭିତରକେ ଟିକେ ଆସ୍ଲୁ, ଆଉ ଭିତରକେ ଟିକେ ଆସ୍ଲୁ, ଆଉ ଟିକେ ଦେଖିଲୁ, ଆଉ ଏଇଟା କାମ୍ ଧାମ୍ ମାନେ ସବୁ ଚାଲିଛେ ପ୍ୟାଲେସ୍ର। ବେଲେ କେତେ ସଫା ସୁତର ଅଛେ ଦେଖୁନ୍, ପ୍ୟାଲେସ୍ ମସ୍ତ ହେଇଛେ। ଆଉ ଇନେ ଚାଲବାର୍ ଲାଗି ଭଲ୍ ଲାଗ୍ସି, ବାକି ନିକେ ଏଣ୍ଟ୍ରି ନି କରନ୍, କାହାକେ ନି ଛାଡ଼ନ୍ ପ୍ୟାଲେସ୍କେ, ଏଇଟା କେତେ କହିକିରି ଆମେ ଆସିଛୁଁ। ଆଉ ଏଇଟା ଦେଖୁନ୍, ଯେନ୍ଟା କି ମୁଇଁ ମୁହେଁ ଲଗେଇଥିଲି ବୋଲିକିରି ଯେନ୍ ଦେଖେଇଥିଲି ଭିଡ଼ିଓ ନିକେ, ଏଇଟା ହଉଛେ ହ୍ୱାଇଟ୍ ଗ୍ରାସ୍ ପାଉଡ଼ର। ଏଇଟା ନିକେ ମା ବୋଲେ ତାଙ୍କର୍ ହିମୋଗ୍ଲୋବିନ୍ କମ୍ ଅଛେ ବୋଲିକି ତାହାକୁ ମୁଇଁ ସବୁଦିନ ସକାଲୁ ଏଇଟା ଅଧା ଗ୍ଲାସ୍ ତାହାକୁ ପିବାକେ ଦେସି। ଆଉ ଏଇଟା ହଉଛେ ପତଞ୍ଜଲିର ଏକା, ଗେହୁ ଜବାର ପାଉଡ଼ର ଲେଖା ହେଇଛେ ଦେଖୁନ୍। ଏଇଟା ନିକେ ବେଷ୍ଟ ହେ, କିଛି ବି ବ୍ଲଡ଼ ରିଲେଟେଡ଼ ପ୍ରୋବ୍ଲେମ୍ ଅଛେ କିନି, ଇ ପାଏନ୍ ପିଉନ୍, ପୁରାପୁରି ସବୁ ଠିକ୍ ହେଇଯିବା। ତ ଏଇଟା ମାର ହିମୋଗ୍ଲୋବିନ୍ ପୁରା 7 ହେଇଯାଇଥିଲା। ବେଲେ ଏଇଟା ନିକେ ସକାଲୁ ଖାଲି ପେଟେ ନିକେ ଏଇଟା ସବୁଦିନ ଚାଲିକରି ଆସ୍ଲା ପରେ ମୋର୍ ଡ୍ୟୁଟି ଏଇଟା। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ଗାଧେଇ ଗୁଧା ସାରିଲିନ, ଆଉ ନିକେ ବହୁତ ଦିନ ପରେ ଏଇଟା ଟିକେ ସେ ଡାଲଚିନି ଆର୍ ଜାଇଫଲ୍ ଟିକେ ମାଖିଛେଁ ଯେ ନିକେ ମୁହଁଟା ଏନ୍ତା ଅଜବ ଦିଶୁଛେ। ଆଉ କାଲି ଉପାସ, ପରଦିନ 2 ଦିନ ଉପାସ କଲିନ, ତଥାପି ବି ଆଜି ଏତେ କମ୍ ୱେଟ୍ ଯାଇଛେ। ଭଗବାନ, କାଣା ମୁଇଁ କାଲି କାଣା ଖାଇଥିଲି? ଖାଲି ଦହି ସରବତ ଟିକେ ପିଇକରି ଥିଲି, ତଥାପି ବି ଓଜନ ନି କମବାର୍। ବୋଇଲେ ମୁଇଁ ଖାଇ ଖୁଆ ଦେମି ଯଦି ତେଲିଆ ଜିନିଷ୍, ପୁରୀ ତରକାରୀ ଯଦି ବନେଇକରି ଖାଇଲି ବୋଇଲେ କାଣା ଅବସ୍ଥା ହେବା? ବୋଇଲେ ନିକେ ନି କହୁନ ପୁରା ମୋର୍ ବଡି ଏକା ହେନ୍ତା ପୁରାପୁରି। ଆଉ ଲାଷ୍ଟ ମୁଇଁ ଯେତେବେଲେ ନବରାତ୍ର ସରବା, ଲାଷ୍ଟ ଦିନ ମୁଇଁ ଆପଣମାନଙ୍କୁ କେତେ ୱେଟ୍ ଅଛେ ଯେ ନିକେ ଦେଖାମି ଏ 9 ଦିନ ଉପାସ ପରେ। ତାପରେ ଇହାଦେ ତ ଗାଧି ଗୁଧା ସାରିଲିନ, ଆଉ ନିକେ କାଲି ପୂଜା କରମି। କାଲି ମଙ୍ଗଳବାର ବି ଅଛେ, ଆମର୍ ତାରିଣୀ ବନ୍ଧା ବି ଅଛେ, ଆଉ କାଲି ତ ଆମେ ତିନି ସାସ୍ ବହ ଉପାସ କରମୁ। ଆଉ ସକାଲୁ ବେଳା ଚାଲି ଯାଇଥିଲି 3 ଦିନ ପରେ, ଆଉ ଛୁଆମାନେ ଶୁଇଛନ୍ ତାଲି, ମାମୁନ୍ ଉଠଲାନ, ଆଉ ସେ ଦୁଇଟା ଶୁଇଛନ୍ ତାଲି। ଆଉ ଇହାଦେ ଏଇଟା 9 ବାଜିଲାନ, ଆଉ ହେଟା କପଡ଼ା ଲତା ସବୁ ଟିକେ କଚା କୁଚି ଇହାଦେ କଲିନ ସବୁ, ଆଉ ଘର ଦୁଆର ପୁଛା ପୁଛି ଆଜି ସବୁ କାମ ସରଲାନ। କାଲିକେ ମୁଡ୍ କାନ୍ ଛଡ଼େଇକରି ପୂଜା କରବାର୍ ଖାଲି ବାକି ଅଛେ। ଆଉ ଇହାଦେ ଏଇଟା ନିକେ ବସିଥିଲି, ଆଉ ବସିଥିଲି ଆଉ ପାଏନ୍ ଟିକେ ପିଉଥିଲି। ଇହାଦେ ଗାଧି ଗୁଧା ସାରିଲାକେ ଗରମ ପାଏନ୍ ଟିକେ ପିଉଥିଲି। ଗରମ ପାଏନ୍ ଟିକେ ନି ପିଇଲେ ନିକେ ମତେ ସତେ ଭଲ୍ ନାଇଁ ଲାଗେ ପୁରା, କେନ୍ତା ଗୁଟେ ପୁରା ଅଧୁରା ଅଧୁରା ବି ଲାଗ୍ସି। ମାନେ ନିକେ ଇହାଦେ ପାଏନ୍ଟା ଯେନ୍ତା ହେଲେ ବି 3ରୁ 4 ଲିଟର ପାଏନ୍ଟା ପିଇବାର୍ କେ ହିଁ ପଡ଼ବା। ଆଉ ପିଇବାର୍ ବି କଥା, ନେଲେ ନିକେ ନି କହନ୍ ପୁରା ଯେନ୍ ଅସୁବିଧା ହେସି ଯେ। ଆଉ ଖାନା ପିନା ଖ ନି ଖ, ପାଏନ୍ଟା ତ ପିଇ ହେବା ଏକା। ଆଉ ଯେନ୍ଟା ହଉ ଥରେ ଖାଇବାର୍ କଥା, ଯେନ୍ ବି ଉପାସ କରସନ୍ ନିକେ, ଥରେ ନିକେ ସବୁ, ପ୍ରେମାନନ୍ଦ ବାବା ବି କହିଛନ୍, ଯଦି ଯେନ୍ସି ବି ଉପାସ କରବ ନିକେ, ଥରେ ଭୋଜନ କରବ। ଆଉ ପାଣିଟା ଚଲସି, ପାଣି ଆଉ ଜୁସ୍ ବି ପିଇଲେ ଚଲୁଥିବା, ବାକି ଜୁସ୍ ତ ଆମେ ପିଇବାନି କି ଫଲମୂଲ ବି ଖାଇବାନି, ନିଜର୍ ଲାଗି କେତେ କାଣା କିଏ ବନେଇକରି ଖାଇବା। ହେଥିର୍ଲାଗି କାଲି ମୁଇଁ ହେଟା ଦହି ପାଏନ୍ ଟିକେ ପିଇଦେଲି, ଆଉ ଆଜି ବି ଦହି ପାଏନ୍ ଏକା ପିଇମି। ଆଉ କାଲି ମଙ୍ଗଳବାର ଅଛେ, ବେଲେ କାଲି ତ ଆମେ ଲିଆ ତିଖିରି ପିଠା ସବୁ କରମୁ, ବେଲେ କାଲି ଯାଇକରି ହେଟା ପ୍ରସାଦ ପାଏମି, ତାରିଣୀ ଚଢ଼ି ସାରିଲା ପରେ। ବେଲେ ମୁଇଁ ଇହାଦେ ହେଟା ମୋବାଇଲ୍ ଟିକେ ଦେଖ୍ସି, ଆଉ ମାମୁନ୍କେ ବ୍ରସ୍ ଫ୍ରସ୍ ଟିକେ କରାସି, ଫେର୍ ରନ୍ଧା ବଢ଼ା କରି ଯିବାର ଅଛି। क्या खा रही है? ଇଟିଲି। ଟାଇମ୍ 11। ଆର୍ ଗୋଟେ ଆମର ମହାରାଣୀ କାଣା କରୁଛେ, ଚାଲୁନ୍ ଦେଖାମି। ଆଉ ଏମାନଙ୍କୁ ଟିକେ ଲାଜ୍ ନି ଲାଗବାର୍, 11 ବାଜଲାନ, ଏମାନେ ଶୁଇଛନ୍ ତାଲି। ଆଉ ଜଲଖିଆ ପତରଟା ଆନିଛନ୍, ଆର୍ ହେମାନେ ଉଠବାର୍ ନି ତାଲି। ଏଟା ସିଙ୍ଗଡ଼ା, ଇଟଲି, ମାମୁନ୍ ହେଟା ବି ଇଟଲି ଖାଉଛେ। ଆର୍ ଏଟା ସିଙ୍ଗଡ଼ା ସୁଙ୍ଗଡ଼ା ଅଛେ, କେତେଲେ ମାନେ ଉଠବେ, କେତେଲେ ଖାଇବେ ଯେ ଭଗବାନକେ ଜଣା। ନାଟ କରୁଛନ୍ ଖାଲି। ଆଉ ମୋର୍ ଲାଗି ଏଟା ଆନି ଦେଇଛନ୍ କାକେର୍ ଆଉ ଲେମ୍ବୁ, ଏଟା ଉପାସ ବାଲେକର୍ ଲାଗି। ଆଜି କାକେର୍ ଖାଏମି, କାକେର୍ ଆଉ ଦହି ଖାଏମି। ଆଉ ଏମାନେ ବି ନି ଗାଧବାର୍ ତାଲି, ଗାଧି ବୋଲେ ପୂଜା ନି କରବାର୍ ତାଲି, ଗାଧି ଯାଅ, ଗାଧି ଯାଅ ବୋଲଛେଁ। ଏଟା ଦେଖୁନ୍, ଏଟା ପଣସ ରାନ୍ଧବାର୍ ଲାଗି ମସଲା ଏଟା କଷୁଛେଁ ଏଟା। ଇଆଡ଼େ ପଣସକେ ଭାଜିକି ରଖିଦେଇଛୁ, ଆଉ ତିଆସି ଚନା, ପଣସ, ଆଉ ନିକେ ଆଲୁ, ଆଉ ଏଟା ହେଲାନ ଡାଲି। ଡାଲି ନି ପରଝିବାର୍ ତାଲି, କାଲି ରାତିର୍ ତରକାରୀ ବି ଏଟା ଅଛେ ତାଲି। ଆଉ ଇଆଡ଼େ ଏଟା ଆଲୁ ସିଝା ହେଇଛେ, ଆଉ ଶାଗ୍, ଭେଣ୍ଡି ଖଟା, କୋବି ଚିପ୍ସ ଆଉ ରାନ୍ଧବାର୍ ଅଛେ ତାଲି। ଏଟା ଦେଖୁନ୍, କୁବି ଆଉ ନିକେ କର୍ଲା ବି କଟା ହେଇଛେ। କୁବି କର୍ଲା ଏଟା ଚିପ୍ସ କରାହେବା, ଆଉ ଆଲୁ ଛୁଆମାନଙ୍କର୍ ଲାଗି। ଆଉ ଇଆଡ଼େ ଏଟା ଶାଗ୍ ବସାଲିନ ଏଟା। ଆଉ ଇଆଡ଼େ ଏଇଟା ନିକେ ତରକାରୀ, ପଣସକେ ଇଆଡ଼େ କଷି କୁଷା ଦେଇକରି ନିକେ ହେନେ ବସେଇ ଦେଇଛେଁ। ଆଉ ଏଇଟା ଦେଖୁନ୍, ଏଇଟା ପଣସ ତରକାରୀ ହେଇଗଲାନ। ଆଉ ଏଇଟା ବାପାର୍ ଲାଗି ଉଲଚା ହେଇଛେ ବିନା ଆଲୁ ବାଲା। ଆଉ ଲାଷ୍ଟକେ ଏଇଟା ଆଲୁ ଗୁଟେ ଦେଇଦେଲୁ, ସିଝା ଆଲୁ। ଆଉ ଏଇଟା ଶାଗ୍ ବି ହେଇଗଲାନ। ଆଉ ଦାଏଲ୍ ବି ହେଟା ଦେଖୁନ୍ ପରଝି ସାଇଲିନ ଏଇଟା। ଆଉ ତାପରେ ନିକେ ଇଆଡ଼େ ଏଇଟା ଭଜା, ଚିପ୍ସ ଭଜା ଚାଲିଛେ। ଫୁଲକୁବି ଆଉ ଆଲୁ ଆଉ କର୍ଲାର। ଆଉ ଆଲୁ ହେଟା ଲାଷ୍ଟ ଦିଆହେବା, ଇଟା ଭାଜି ସାରିଲା ପରେ। बेटा, फिर से बोल, क्या बोली? फिर से बोल। कौन तुझे प्यार नहीं करता? मैं? किसने बोला? किसने बोला मेरे मामुन को? मामुन को कोई प्यार नहीं करता? मैं तो खाली ईशा दीदी को प्यार करती हूँ, आद्या दीदी को प्यार करती हूँ, कुन बेबी को भी प्यार करती हूँ। और मामुन को? मुझे मारने आ रही है ना? देखो, देखो, मुझे मारने आ रही है। देखो, देखो, मुझे मारने आ रही है। ऐसे, ऐसे लात कौन मारता है बेटा? मुझे मार रही है मामुन, मुझे मारा। मैं पापा को आने दो, मैं बता दूंगी। मामुन मम्मी को मार रही थी, उसको कोई कुछ नहीं दिलाना। गंदी बात होता ना बेटा। ଇମାନେ ଇହାଦେ ନିକେ ଭାତ୍ ଖାଇଲା ଟାଇମ୍ରେ ଇହାଦେ ଜଲଖିଆ ଖାଉଛନ୍, ଆଉ ଇଟା କଫି ପିଉଛନ୍। ବେଲେ ଇମାନେ କାଣା ଭାତ୍ ଖାଇବେ ଯେ ଟିକେ ଚିନ୍ତା କରୁନି ଇମାନଙ୍କର, କେତେବେଲେ ଇମାନେ ଖାଇବେ ଆର୍ ପିଇବେ ଯେ ଭଗବାନକେ ଜାଣା। ଉଠଲେ ଇମାନେ ଇହାଦେ 11 ବଜେ, ଖାଉଛନ୍ 12 ବଜେ, ଆର୍ ଇମାନେ ଭାତ୍ ଖାଇବେ 4 ବଜେ। ବେଲେ ଇଟା ଦୁଇଟା ସାଙ୍ଗ ହେଇଛନ୍ ଯେ ନିକେ, ଇମାନେ ତାକର୍ ମଜା କରୁଛନ୍ ନ। ଆଉ ଭଲ୍ ଲାଗୁଛେ, ସୋନି ଆସିଛେ ଯେ ନିକେ, ଆଉ ନିକେ ପୁରା ଟାଇମ୍ ପାସ୍ ବି ହେଇଯାଉଛେ। ଆଉ ଇସାର୍ ତ ବେଶୀ ସନ୍ଧ୍ୟା ହେଲେ ମୋମୋସ୍ ଖାଇ ଯାଉଛନ୍, ଘରୁ କାହିଁ ଯାଏନି। ଏଇଟା ବୁଲିକେ ଦୁଇ ଲୋକ ମୋମୋସ୍ ଗୁପଚୁପ୍ ଖାଇ ଯାଉଛନ୍। तू भाग जा रहा है? घर छोड़ के जा। नहीं, हमको घर छोड़ के जाना नहीं है। तो ड्रेस ଭରିଛେ ବେଗ୍ରେ, ଡ୍ରେସ୍ ଭରିଛେ, और मुझे कोई प्यार नहीं करता, मैं घर छोड़ के जा रही हूँ ବୋଲଛେ। कहाँ? कहाँ जा रही है रे? ଇଟା ଇମାନେ ଖାଉଥିଲେ, ଆଉ ହେଟା ସକାଲର୍ ବରା ହେଟା ଦୁଇଟା ଥିଲା, ବରା ଆଉ ଚକେଲି ବନେଇଦେଲି, ଆଉ ବାକି ତୁନ୍ ଶାଗ୍ ହେଟା ବଡ଼ି ବୁଡ଼ା ଭାଜି ଦେଇଛେଁ। ଖାଇବାର୍ ଟାଇମ୍ ଆଗୁ ଭୋକ୍ ସୋସ୍ ନି କରବାର୍, ଇହାଦେ 2:30 ବାଜିଲାନ, ସବୁ ବଡ଼ି ବୁଡ଼ା ସବୁ ଛାନି ଛୁନା ଦେଇଛେଁ, ତୁନ୍ ଶାଗ୍ ସବୁ ଅଛେ, ଏଟା ଦାଏଲ୍ ଦୁଲି ସବୁ, କେତେ ହାଣ୍ଡି ଦାଏଲ୍ ଅଛେ, ଭାତ୍ ତରକାରୀ ସବୁ ଅଛେ, ଯାହା ଯାହା ଖାଇବେ ଖାଇବେ। ଏଟା ଦହି ବୁନ୍ଦି ବନେଇ ଦେଇଛେଁ। ଖାଉଛନ୍ ଇଆଡ଼େ। खाएगी? ठीक है, क्या खाएगी बोल। मैं ऐसे कुकली वाला। हाँ, ठीक है, कुकली वाला ला दूंगी। कुकुली? कुकुली मोमो कहाँ मिलता है? पक्का। वो वाला दे। नहीं। ठीक है, दे। दे। जो देना है दे। ये ला दूंगी फिर तेरे लिए। नहीं लाऊंगी कुकुली मोमो। नहीं। ତାହାକେ ଇଟା ନିକେ ତଲୁ ଇଟା ନିକେ ଆନିକରି ଆସିଛେ ହେଟା କୁଡୁମୁଡୁ। ଆରୁ ଇସା ଗୁଟେ ମାଗୁଛେ ଯେ ନାଇଁ ବୋଲଛେ, ଭିଡିଓ ତ ଆସେ ଏକାନି ଲାଇ ଲାଗ୍ସି ତାକେ। ଆଉ ଇଟା ମୋମୋସ୍ ଦେଖୁନ୍, ଯେତେ ମନା କଲେ ବି ମାନବାର୍ ନି ମାନେ। ଆରୁ ମୋମୋସ୍ ସେମାନେ ତ ବାହାରୁ ଖାଇକରି ଆଉଛନ୍, ଭେଜ୍ ବାଲା ଏ, ବାକି ନିକେ ଇଟା ନିକେ ଆୟୁଷ ଆଉ ମାମୁନ୍ ଯାଇଥିଲେ କାଁ ହେଲେ, ହେଟା ଆନିକରି ଆଇଛନ୍, ହେଟା ବାହାରେ ଖାଅ ବୋଲଛନ୍, ଭେଜ୍ ହେଲେ ବି କାଁ ହେଲା। ଆଉ ଇଟା ଦେଖୁନ୍, ଇଟା ଶିବ ପାର୍ବତୀ ଆମର୍ ମହାପ୍ରଭୁ ଇଟା ଶୀତଳ ଷଷ୍ଠୀ ଲାଗି ଇଟା ଆସ୍ଲେନ। ଆଉ କେନ୍ ମନ୍ଦିର୍କେ ଯିବେ କାଣା ଆଗ୍କେ ମୁଇଁ ଆପଣମାନଙ୍କୁ ଭିଡିଓରେ ଦେଖାମି। ଆଉ ଇଟା ଦେଖୁନ୍, 4000 ଦେଇକରି ଗୁଟେ ରିଙ୍ଗ ଲାଇଟ୍ଟେ ଘିନିଥିଲି, ବାକି ନିକେ ପୁରା ପୁଡ଼ିଗଲା ହେଟା, ପୁରା ଧୂଆଁ ବାହାରିଗଲା। ଲାଷ୍ଟକେ ମତେ ଇଟା ଫେର୍ 700 ଟଙ୍କା ଦେଇକରି ଗୁଟେ ଫେର୍ ଅନଲାଇନ୍ ଅର୍ଡ଼ର୍ କରବାକେ ପଡ଼ଲା। ଆଉ ଇଟା କେଡ଼େ ଅଛେ, ଇଟା କେଡ଼େ ଅଛେ ଭାବୁନ୍, ବୋଇଲେ 4000 ଟଙ୍କା ଇହାଦେ ମୋର୍ ପାଖେ ନି ଥାଇନ ଆଉ ଗୁଟେ ଆନବାର୍ ଲାଗି। ଇଟା ରାତିର ଭିଡିଓ, ଇଟା ରାତିରେ ଇଟା ଖାନା ପିନା ବନେଇଛୁଁ। ଆଉ ହେଟା ତ ଚନା ଭଜା ହେଇଗଲାନ, ମସଲା ଦେଇକରି ଭାଜିଛେଁ। ଆଉ ଇଟା ନିକେ ମଞ୍ଚୁରିଆନ୍ ବନଉଛୁଁ। ଆଉ ମଞ୍ଚୁରିଆନ୍ ଇଟା ଟିକେ ପାନିଆ ହେଇଗଲା, ବାକି ନିକେ ଚଲବା। ଆଉ ଇଟା କଲର୍ ନି ଦେଇ ବୋଲି ଏନ୍ତା ଦିଶୁଛେ, କଲର୍ ଦେଇଥିଲେ ପୁରାପୁରି ଦୁକାନର ଷ୍ଟାଇଲ୍ ଲାଗିଥିତା। ଆଉ ଇଟାକେ ମୁଇଁ ଦେଖୁନ୍ ମଞ୍ଚୁରିଆନ୍ କରିଦେଲି, ବାକି ମୁଇଁ ଆଜି ଟିକେ ଗ୍ରେଭି ଟାଇପ୍ର କରିଛେଁ। ଆଉ ହେଟା କର୍ନଫ୍ଲୋର୍ ଟିକେ ଦେଲେ ନିକେ ସୁଖା ସୁଖା ଲାଗ୍ସି, ସେଥିର୍ଲାଗି କର୍ନଫ୍ଲୋର୍ ଚାମଚେ ଗୁଲିକରି ଦେଇ ଦେଇଛେଁ, ବେଲେ ନିକେ ହେଟା ପୁରାପୁରି ମସ୍ତ ତରକାରୀ ଭଲିଆ ହେଇଯାଇଛେ। ରୁଟି ଖାଇ ହେସି, ନାଇଁ ହେଲେ ନିକେ ସୁଖା ସୁଖା ରୁଟି ଖାଇ ନି ହୁଏ। ତ ଏଟା ମଞ୍ଚୁରିଆନ୍ ବନେଇ ଦେଇଛେଁ, ସେମାନେ ମାନେ ନିକେ ମୋମୋସ୍ ଖାଇଥିଲେ, ସୋନି ଆଉ ଇଶା କରି, ମାମୁନ୍ ବି ଖାଇଛେ। ବେଲେ ସେମାନେ ନି ଖାଉଁ ଆମେ ବୋଲୁଥିଲେ, ରାତି ଯଦି ଭୋକ୍ କରବା ବେଲେ ଖାଇମୁ ବୋଲୁଥିଲେ। ବେଲେ ଏଇଟା ନେଇକି ଯାଇଥିମି, ଯଦି ମଞ୍ଚୁରିଆନ୍ ଖାଇବେ ତ ଖାଇବେ। ଏଇଟା ଦେଖୁନ୍, ଏଇଟା ମଞ୍ଚୁରିଆନ୍, ଚନା ଭଜା, ରୁଟି ଏଇଟା ଆନଲିନ। କିଏ କିଏ ଖାଇବେ, କାଣା କରବେ ଯେ କିଏ ଜାନେ। ଇମାନେ ଆଲୁ ସିଝେଇଛନ୍, ଇଆଡ଼େ କାଣା ବନାବେ କାଁ ହେଲେ ଇହାଦେ। କାଁ ହେଲା? ଦୁଇଟା ରୁଟି ତ ନି ଖ। ରୁଟି ନି ଖ। ମଞ୍ଚୁରିଆନ୍ ବାପା ଲାଗି ଦୁଇଟା ରଖିଦେବ, ବାକିଟା ଖାଇଦେବ। ରଖିଦେଇଥ କି ନା, ବାକି ଦିଅ। ଇହାଦେ ଖାଇବ ନହେଲେ ଯେ? ମୁଇଁ ଖାଇମି। ଚିଜ୍ ବଲ୍ସ ବି ବନେଇଥିଲି। କେନ୍ ତ ଚିଜ୍ ଗୁପଚୁପର ଆଲୁ ଏନ୍ତା ବେଶୀ ଦିଶୁଛେ। କେନ୍ଟା ଗୁପଚୁପର ଆଲୁ? କର୍ନଫ୍ଲୋର୍ ଦେଲେ କେନ୍ତା ଦିଶତା? ଖାଇ ହଉଛେ କି ନାଇଁ, ଭଲ୍ ଲାଗୁଛେ କି ନାଇଁ? ସସ୍ ଫସ୍ ତ ତଲେ ଅଛେ ସବୁ। କହିଦେ ଆନି ପକାବେ। ମାଜି ବି ଦେମି। କାଣା ମାଜିବୁ? କାଣା ମାଜିବ? ଇହାଦେ ରାତିର୍ 12 ବାଜିଲାନ, ଆଉ କାଣା କରୁଛନ୍ ଚାଲୁନ୍ ଦେଖଉଛେଁ ଆପଣମାନଙ୍କୁ। ଆଉ ହେଟା ନିକେ ଭିତରେ ସମସ୍ତେ ମୋବାଇଲ୍ ଦେଖୁଛନ୍ ବୋଲିକିରି ମୁଇଁ ସାଉଣ୍ଡ ଅଫ୍ କରିଦେଇଛେଁ। ଆରୁ ସମସ୍ତେ ଏଟା ବସିକିରି ଖାଉଛନ୍ ସେଜୱାନ୍ ଚଟନି, ଟମାଟୋ ସସ୍ ସାଙ୍ଗେ ଆଲୁର କାଣା କାଣା ବନେଇକରି। ଆଉ ଚାଲୁନ୍ ଭିଡିଓ ଇନେ ରଖୁଛେଁ, କେନ୍ତା ଲାଗଲା କହେବେ। ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ।